ଛୁଇଁରେ, ଏ କି ଯାଦୁ କରିଦେଲୁ, ହେଲି ଦିବାନା ତୋର। ହ୍ୟାଲୋ, ହାଏ, ନମସ୍କାର ସାଙ୍ଗମାନେ। ମୁଇଁ ଶିବାଶିଷ ଆଉ ଆମର ଟୋଟାଲ୍ ଟିମ୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ଫିର୍ ଥରେ SS Odia ବ୍ଲଗ୍ରେ ସ୍ୱାଗତ। ଆଜି ଗୁଟେ ଆମେ ଏନ୍ତା ସୁନ୍ଦର ଜାଗାକେ ବୁଲି ଯିମା, ଯେନ୍ଠାନେ ଆମେ ବହୁତ ଏନ୍ଜୟ କରମୁ ଆଉ ଆପଣମାନେ ଭିଡ଼ିଓରେ ବି ବହୁତ ଏନ୍ଜୟ କରିପାରବେ। ସବୁଦିନ ତ ଆମେ ଏନ୍ତା କିନା ଇ ଦୁଃଖ ଜଞ୍ଜାଳ ଜୀବନରେ ବଞ୍ଚୁଛୁଁ, ଏନ୍ତା କିନା ଦୁଃଖ ସୁଖ ଚାଲିଛେ ଜୀବନରେ। ଇ ଦୁଃଖ ସୁଖ ଜୀବନ ଭିତରେ ତାର୍ ମାନେ ବିଜି ବି ଆମେ ରହିଯାଉଛୁଁ ବହୁତ, କିନ୍ତୁ ଟିକେ ସମୟ ବାହାର କରିକିନା ଯଦି ଗୁଟେ ସୁନ୍ଦର ଜାଗାକେ ବୁଲି ଗଲେ ଦିଲ୍ରୁ ଗୁଟେ ଖୁସି ମିଲସି। ଆଉ ହେନ୍ତା ଆଜ୍ ଗୁଟେ ଜାଗାକେ ଆମେ ବୁଲି ଯିମା। ଚାଲ, ଇନେ କଥା ହେଲେ ବେଶୀ ଭଲ୍ ନାଇଁ, ସେନେ ଯାଇକିନା ଭେଟ୍ମା ଡାଇରେକ୍ଟ। ଏତ୍କି ବଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରବା ବେଲେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ବଜେଇ ଦଉନ୍, ଭିଡ଼ିଓକେ ଗୁଟେ ଯଦି ଭଲ୍ ଲାଗଲା ବେଲେ ଲାଇକ୍ଟେ କରବେ। ଓକେ, ସେନେ ମିଲମା ଯାଉଁ। ସାଙ୍ଗମାନେ, ଆମର୍ ଟାର୍ଗେଟ୍ ଆର୍ ବେଶୀ ଦୂର୍ ନୁହେଁ। ଏ ଦେଖ, ଆଗେ ଦେଖାଗଲାନ ଟିକେ ଟିକେ। ଚାଲ, ସେନେ ଏନ୍ଜୟ କର୍ମା। ମୁଇଁ ବି ତାର୍ ମାନେ ଇ ଜାଗାକେ ଫାର୍ଷ୍ଟ ଟାଇମ୍ ହିଁ ଆସୁଛେଁ। କେନ୍ତା କାଣା ଅଛେ ମୁଇଁ ବି ତ ନାଇଁ ଜାନି, କିନ୍ତୁ ଇନୁ ଟିକେ ଟିକେ ହାଡ଼େ ଦେଖଲା ବେଲକେ ତାର୍ ମାନେ ବହୁତ ବଢ଼ିଆ ଲାଗୁଛେ। ଇନକେ ବହୁତ ତାର୍ ମାନେ ପିକନିକ୍ ବି କରି ଆଇସନ୍ ବୋଲି କହେସନ୍। ଆଜି ତ ହେତେ ଟିକେ କାଁ ହେଲା ଯେ ଲୁକ ହେନ୍ତା ହେଲେ ଜନା ନାଇଁ ପଡ଼ବାର୍, ଦିଶବାର୍ ନାଇଁ କି। କାଣା ଛୁଟି ଛୁଟା ଥିବା କି କାଣା, ମୁଇଁ ବି ଭଲସେ ଟିକେ ନାଇଁ ଜାନି। ଆଉ ତଥାପି ଯାଉଁ, ଆମେ ତ ଏନ୍ଜୟ କର୍ମା, ଲୁକେ ଆସୁନ୍ କି ନା ଆସୁନ୍। ଚାଲ, ଉପରକେ ଟିକେ ଯିମା ଆଉ ଉପରୁ କେନ୍ତା ଭିଉ ଆଉଛେ ଟିକେ ଦେଖମା। ଦେଖି ପାରୁଥିବ ସାଙ୍ଗମାନେ, ଉପରୁ କେତେ ସୁନ୍ଦର ଲାଗୁଛେ ଜାଗାଟା। ଆଉ ନିଜର ଟାଇମ୍ ଟିକେ ବାହାର କରିକିନା ନିଶ୍ଚୟ ଇନକେ ବୁଲି ଆସ, ନିଶ୍ଚୟ ଭଲ୍ ଲାଗ୍ବା। ଆମେ ଇନେ ବହୁତ ଏନ୍ଜୟ କନୁ, ବହୁତ ଫଟୋ ବି ଉଠେଇଛୁଁ। ଯେତେ ବି ଫଟୋ ଉଠେଇଛୁଁ, ସେଥିରୁ କିଛି ଆପଣମାନଙ୍କର ସାଙ୍ଗରେ ସେୟାର ବି କରମୁ। ଜାଗାଟା ବହୁତ ବଢ଼ିଆ ଲାଗଲା। ଇଠାନକେ ପିକନିକ୍ କରି ଆଇଲେ ବି ବହୁତ ବଢ଼ିଆ ଲାଗ୍ବା। କିନ୍ତୁ ଆଜି ଗୁଟେ କାଇଁ ଛୁଟିଟେ ଅଛେ ପରେ, ହେଥିର୍ ଲାଗି ଲୁକ ବି ବେଶୀ ନାଇଁ ଜନା ପଡ଼ବାର୍। ପଟେ ବି ଗେଟ୍ ଆଜି ଯେନ୍ଟା କି ସେ ଆମର୍ ବନ୍ଧା ଆଡ଼େ ଯାଉଛେ, ସେ ଗେଟ୍ଟା ବି କ୍ଲୋଜ୍ ଅଛେ। ସୋ ଆଜି ହାଡ଼େ ଯାଇ ନାଇଁ ହୁଏନ। ଆରୁ ଯାଉଁ, ଆଉ ଗୁଟେ ଇପଟେ ଅଛେ ଦେଖୁନ୍, ଇ ଉପରକେ ଚଢ଼ମା ଆଉ ଉପରୁ ଟିକେ ଫେନ୍ ଦେଖମା। ଇପଟେ ପାଉଚ ହେଇଛେ ଆଉ ପାଉଚ ଦେଇକିନା ଆମେ ଉପରକେ ଚଢ଼ୁଛୁଁ। ଆଉ ଇନୁ ଦେଖି ପାରୁଥିବେ କେତେ ବଢ଼ିଆ ଭିଉ ଆସୁଛେ, ଯେନ୍ଟା ବନ୍ଧା ଆଡ଼େ ବି ପାନି ଟିକେ ଇଟା ଶୁଖି ଯାଇଛେ, ଗଛ ଗୁଛା ମଲାଟା ଜନା ପଡୁଛେ। ଉପରକେ ଚଢ଼ୁଁ, ଦେଖମା। ହଁ, ସୁନୀଲ ମାନେ ଏନେ ବଇଲେନ, ଏଇଟା ତାର୍ ମାନେ ବଇବାର୍ ଲାଗି ବି ଜାଗାଟେ ହେଇଛେ। ଦେଖ, ଇନୁ ତାର୍ ମାନେ କେତେ ସୁନ୍ଦର ଭିଉ ଆସୁଛେ, ଦେଖି ପାରୁଥିବ। ହିଆଡ଼େ ଯାଇଥିଲେ ବି ହେଇଥାଇତା, ହେଲେ କାଁ କରବ, ମୋବାଇଲ ବି ଚାର୍ଜ ସରି ଆଇଲାନ, ଆଉ ସେଥିର୍ଲାଗି ନାଇଁ ଯାଉନ ବି। ଲା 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 ଲା। ଏ ହେ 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 ଆହା। ଇନେ ଉପରେ ଶିରିଡ଼ି ସାଇ, ମାନଜୋର ଦେବୀ, ଶ୍ରୀ ଗଣେଶ, ତାର୍ ମାନେ ଫଟୋ ମାନ ବହୁତଟେ ଦେଖବାକେ ମିଲବା ମହାପ୍ରଭୁକର୍। ଇଟା ପୁରା ଆମେ ଯେନ୍ ଆସୁଥିନୁ ଟପ୍ ଫ୍ଲୋର୍। ଦେଖି ପାରୁଥିବ ଇପଟେ କେତେ ସୁନ୍ଦର ତାର୍ ମାନେ ଭିଉ ଆସୁଛେ। ଆଉ ପାରେ ନିଶ୍ଚୟ ବୁଲି ଆଇବ, ତାର୍ ମାନେ ଜାଗାଟା ବହୁତ ବଢ଼ିଆ ଲାଗୁଛେ, ପିକନିକ୍ କରବାର୍ ଲାଗି ବି ବହୁତ ବଢ଼ିଆ ଜାଗା। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଜାଗାଟା ଭଲ୍ ଲାଗୁଛେ, ଲାଇକ୍ କରବାର୍ ଲାଗି କେତେବେଲେ ବି ନାଇଁ ଭୁଲ। ଚ୍ୟାନେଲ୍କେ ଏତ୍କି ବଲ୍ ଯଦି ସବସ୍କ୍ରାଇବ୍ ନୁହେଁ କରବାର୍ ତାହେଲେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍ ବଜେଇ ଦିଅ, କାହିଁ ଲାଗି କି ମୁଇଁ ଏନ୍ତା ହିଁ ବ୍ଲଗ୍ ଭିଡ଼ିଓ, ଭଲ୍ ଭଲ୍ ବ୍ଲଗ୍ ଭିଡ଼ିଓ ମାନେ, ତାର୍ ମାନେ ଜାଗା ମାନକୁ ବୁଲି ଗଲା ଭିଡ଼ିଓ ଚ୍ୟାନେଲ୍ରେ ଛାଡ଼ବି, ଯେନ୍ଟା କି ଆପଣମାନେ ଦେଖିପାରବେ। ଜାଗାଟା ଭଲ୍ ଲାଗଲା କି ନାଇଁ, କମେଣ୍ଟଟେ ନିଶ୍ଚୟ ଗୁଟେ କରିଦଉନ୍। ଇନେ ଏତେ ବଢ଼ିଆ ଲାଗୁଛେ ଜାଗାଟା, ତାର୍ ମାନେ ଭାଷାରେ କହି ନାଇଁ ହୁଏ, ଦେଖିଲେ ହିଁ ଜାନି ହେବା। କାଁ କହିବି, ପୁରା କହି ଗୁଟେ ଶବ୍ଦରେ ବୋଇଲେ ଦିଲ୍ ଗାର୍ଡେନ ଗାର୍ଡେନ ହୋ ଯା ରହା ହେ। ଯଦି ଦିଲ୍ ଗାର୍ଡେନ ଗାର୍ଡେନ ନାଇଁ ହେଲା, କମେଣ୍ଟ କରବ, ସିଓର ଗାର୍ଡେନ ଗାର୍ଡେନ ହେବା। ଆଉ ସବୁ ତ କହିସାଇଲିନ, କିନ୍ତୁ ଜାଗା ନାଁ ନୁହେଁ କହିବାର୍ ତାଲି। ଜାଗା ନାଁ ହଉଛେ ମାନଜୋର, ଯେନ୍ଟା କି ଅନୁଗୁଳ ଡିଷ୍ଟ୍ରିକ୍ଟରେ ଅଛେ। ଇନ ଲୋକେସନ୍ ଦେଇ ଦେଇଥିବି, ଆପଣମାନେ ଲୋକେସନ୍ ଦେଖିନା ଆସିପାରବେ ଇନକେ। ଆଜିର୍ ଭିଡ଼ିଓ ଏତ୍କି ହିଁ, ଫିର୍ ମିଲମା ଗୁଟେ ନେକ୍ସଟ ଭିଡ଼ିଓରେ ଗୁଟେ ନୂଆ ଜାଗା ସହିତ। ଏତ୍କିରେ ରହିନୁ, ଜୟ ମା ସମଲେଇ। ମୁଇଁ ତୋର ସଜନୀ, ତୁଇ ମୋର୍ ସଜନା। ହେ, ହେ।